ଆର୍ଥିକ ସଙ୍କଟ। ଦିନକର ପରିଶ୍ରମ 8 ଟଙ୍କା। ବିଶ୍ୱାସ ନାଇଁ ହେଲେ ବି ସତ୍। ତେଲ୍ ଲୁନ୍ ଲାଗିର୍ ବୃଦ୍ଧାଙ୍କ ରୋଜଗାର। ବୋକା ଗଧ୍ରି ଫଲ୍ ଦେଇଛେ ଜିବକା। ଟିକେ ଦେଖୁନ୍ ଇ ଦୃଶ୍ୟକେ। ଇ ଚିତ୍ର ହେଉଛେ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକ ବୁଟ୍ରାଗୁଡ଼ା ଗାଁର। ନା ଭଲ୍ ଘର୍ ଖଣ୍ଡେ ଅଛେ, ନା ଇ ଟିକେ ଭଲସେ ଚଲି ପାରଲା ବାଗି ରୋଜଗାର। ଗାଁର ବୁଢ଼ା ବୁଢ଼ୀ ମାନେ ତେଲ୍ ସାବୁନ୍ ଖର୍ଚ୍ଚା ବାହାର କରବା ଲାଗି ପୁରା ଦିନ ଖେତୁ ବୋକା ଗଧ୍ରି ଫଲ୍ ସଂଗ୍ରହ କରସନ୍। ଗୁଟେ ଦିନେ କେଜିରୁ 2 କେଜି ସଂଗ୍ରହ ହେଉଥିବାର ବେଲକେ ଇ ଦିନ ଯାକ ପରିଶ୍ରମର ମୂଲ୍ୟ ମାତ୍ର 8 ଟଙ୍କାରୁ 16 ଟଙ୍କା। ସେତ୍କି ପଇସା ନେ ହିଁ ପୁରା ପରିବାର ଚଲସି। ବୋକା ଗଧ୍ରି ଫଲର ଔଷଧୀୟ ଗୁଣ ରହିଥିବା ଲାଗି ଇଟାର ମାର୍କେଟ ନେ ଚାହିଦା ରହିଛେ। କିନ୍ତୁ ପରିଶ୍ରମ ହିସାବେ ପାରିଶ୍ରମିକ ନାଇଁ ମିଲବାର। ସିଆଡ଼େ ଇ କାମ ଛଡ଼ା ଆମର କିଛି ବାଟ ନାଇଁନ। ସରକାରୀ କାମ ନାଇଁ ମିଲୁଥିବାର ବେଲକେ କେବେ କେବେ କାମ ମିଲଲେ ବି ଟଙ୍କା ନାଇଁ ମିଲୁଥିବାର ଅଭିଯୋଗ କରିଛନ୍ ଗାଁ ଲୁକେ। ଏ ଯେ ଇ ଲାଗି ଲାଗି ଯାଏସି ନ ମା, ବଡ଼ା ଝୁରକେ ମୁଇଁ ତ ଚାଲି ନି ପାରବାର ଯେ ନି ଯିବାର ନେ। ଗାଁ ତରା ତରା ହଗରି ଭଟା ଭଟା ନେ ବୁଲୁଛେ ଆର୍ ଘିଚି ଘିଚା ଆନୁଛେ ନେ। କେତେ ଆନସୁ? ଇହାଦେ ଏତ୍କି ତ ଆନସି ନେ, ଚାଲି ନି ପାରବା, ଗୋଡ଼ ପଡ଼ିଛେ କେନ୍ତା ଜାଗା ନୁହେଁ ଦେ, ଠିଆ ଉଠି ତ ନି ପାରୁଛେ, ଲଦି ଯାଉଛେ। ହେ ଲୋକ୍ ଯେ ବଡ଼ା ସେ ବୟସର ଆନସତା। ନି ଜଣାଲା ନେ ବୁଆ, କେନ୍ ଅଫିସରକେ ଜଣାଲେ ଯେ ତୋର ବୟସ ନି ହେଲାର ବଲୁଛେ ନେ। ଭୋଟ ଫଟୁକେ, ଆଧାର ଫଟୁକେ ତ ଯାକେ ବୁଲୁଛେ ନେ। ହେମନ ଲେଗେ ତ ବୟସ ନି ହେଲା ରକା ବଲୁଛେ, ତ କାହାକେ ଜଣେବ ତା? ଏ ମା, ବାହାଲ ବାହାଲ ବୁଲୁଛୁଁ ଗୋ, ସକାଲର୍ ନୁ ଯାଉଛୁଁ 11 ବଜେକେ ଆର୍ ଘରକେ ଆଉଛୁଁ। କେନାରର୍ ପାଏନ୍କେ ଢକ୍ ଢକ୍ ପିଉଛୁଁ ଆର୍ ଆଉଛୁଁ। ଲୋକେ ମହାଜନ ଗୋଟେ ଉପ ହେଲା କି ହେ ଲୋକକେ ନଉଛୁଁ ଗୋ, ଆରି ନୁନ୍ ଖଣେ, ସାଗୁନ୍ ଗୋଟେ, ସରଫ ଖଣେ ଦେଲେ ଆନୁଛୁଁ। 5 କେଜି ଚଉଲ୍ ଦଉଛେ, ଯେନ୍ ବାଟେ ସେ ବାଟେ। କେଁ ବୁଦ୍ଧି କରମୁ? ଝାର୍ ଲଟାକେ ଘିଚି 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 ଖଉଛୁ। ଗୋଟେ ଟିପା କି ଦୁଇ ଟିପା ପରା ଖୁନ୍ ଆନୁଛେ ତା ହୋ, କାଏଁ କାଜେ ଅସତ୍ କଥା କହେବି। ଆନଲା ବେଲେ 2 ଦିନ 3 ଦିନ ହେଲା ବେଲେ ଟଙ୍କା 100ଟା କମଉଛେ। 100 ଟଙ୍କା ଆର୍ କମାଲା ବେଲେ 8 ଟଙ୍କା କେଜି। 8 ଟଙ୍କା କେଜି ନେ କେନ୍ ଦିନେ ନୁନ୍ ପାଞ୍ଚଟା 10 ଟଙ୍କିଆଟା ଦଉଛେ, ସରଫ ଦୁଇଟା ଦଉଛେ। ସବକର୍ ଦିନକିଆ ମଜୁରୀ 300 ଉପରେ ରହୁଥିବାର ବେଲକେ ମାତ୍ର 8 ନୁ 16 ଟଙ୍କା ଲାଗି ଦିନ ରାତ ପରିଶ୍ରମ ସରକାରୀ ବ୍ୟବସ୍ଥାକେ ପ୍ରଶ୍ନ କରୁଛେ। କେବେ ଇ ବୁଟ୍ରାଗୁଡ଼ା ଗାଁ ଲୁକମାନକର୍ ଦୁଃଖ ଯିବା? ନିଜର ପାରିଶ୍ରମିକ ହିସାବେ କେବେ ଇ ଆଦିବାସୀମାନେ ଟଙ୍କା ପାଇବେ? ସରକାର ଟିକେ ଇ ଗାଁ ଉପରେ ନଜର ଦେବାକେ ଦାବି ହେଉଛେ। କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।